Happy birthday to you. Happy birthday to you. ତ ହ୍ୟାଲୋ ଏଭ୍ରିୱାନ୍, ସ୍ୱାଗତ କରୁଛେଁ ଆର୍ ଗୁଟେ ମୋର୍ ନ୍ୟୁ ବ୍ଲଗ୍‌କେ। ଆଶା କରୁଛେଁ ସବୁ ଲୋକ୍ ଭଲ୍ ନେ ଥିବ, ତ ସବୁ ଲୋକ୍ ଖୁସି ନେ ଥିବ। ତ ଏଛେନ୍କା ରାତି ଆର୍ ଟାଇମ୍ ଦେଖେଇ ଦେଉଛେଁ ରୁକ, ଟାଇମ୍ ଅଛି 11:51, ଆର୍ 9 ମିନିଟ୍ ରହେଲା। ତ ଆର୍ ଟିକେ ଗଲେ ମନିର ବାର୍ଥଡେ ହେବା, ବେଲେ 17 ତାରିଖ, ଡିସେମ୍ବର 17 ମନିର ବାର୍ଥଡେ କିନି। ତ ଆଜି ମନିକେ ରାତିନେ ୱିଶ୍ କର୍ମା। ସେ ତ ଶୁଇଦିଛେ, ଦେଖୁଥିବ, ଶୁଇଦିଛେ ମାଘିଡ଼ି। ମୁଇଁ ଚେତା ଅଛେଁ, 11-12 ବାଜଲେ ତାକେ ଉଠାମା ଆର୍ ହାପି ବାର୍ଥଡେ ଜଣାମା। ଚାଲ, ବ୍ଲଗ୍ ନେ କଣ୍ଟିନ୍ୟୁ ରହ, ଆଗକେ କାଣା ହଉଛେ ଦେଖାମା, ହେଲା। ଫାଇନାଲି ଦେଖୁଥିବ, 8 ଅଛେ, ଆର୍ 30 ସେକେଣ୍ଡ ପରେ ମାକଡ଼ିର ବାର୍ଥଡେ ୱିଶେସ୍ କର୍ମା। ଏନ୍ତା ଟାଇମ୍ ଯାଉଛେ, ହେନ୍ତା ହେନ୍ତା ଆର୍ ଏକ୍ସେସ୍ ବୋଲେ କାଣା ବୋଲେ ଖୁସି ବୋଲେ ଜାହିର୍ ନାଇଁ କରି ହେବାର୍। ଯେନ୍ଟା କି କାଲ୍‌କେ ଯେନ୍ଟା ସେଲିବ୍ରେସନ୍ କର୍ମା, ଜଣା ହେବା। ତ ଝୁମରା ବି ବେଶୀ ଲାଗୁଛେ ଆର୍ ଏଇଟା ଦେଖୁଥିବ। ଆର୍ ରହେଲା ଆର୍ ପାଖେ 4, 5, 6, 7, 8, 9, 12 ବାଜିଗଲା। ମନି, ଏ ମନି, ମନି, ଏ money, money. Happy birthday to you. Happy birthday to you. Happy birthday to dear Moni. Happy birthday to you. Happy birthday to you. Happy birthday to you. ଦେଖ, ମାକଡ଼ିଟା ଉଠି ପଡଲା। ତ ୱିଶ୍ କରିଦେଲୁ। ଆର୍ ଯେତେକ ମୋର୍ ସବସ୍କ୍ରାଇବର୍ ମାନେ ଅଛ ସବୁ, ଆର୍ ଯେ ଯେ ଭିଡ଼ିଓ ଦେଖୁଛ, ସେ ବି ୱିଶ୍ କରିଦେବ। ତ କାଲ୍‌କେ ବାର୍ଥଡେ ସେଲିବ୍ରେସନ୍ କର୍ମା। ଆଉ ଦେଖୁଥିବ, ଘର୍ ଆଡ଼ୁ ବି କଲ୍ ଆସିଗଲାନା ମାକଡ଼ିକେ, ତ ସେ ତାକର୍ ରିସିଭ୍ କରୁନ୍। ତ ଚାଲ, ବ୍ଲଗ୍ ନେ କଣ୍ଟିନ୍ୟୁ। ବ୍ଲଗ୍‌ଟା ଭଲ୍ ଲାଗୁଥିବା ଲାଇକ୍, ସେୟାର, କମେଣ୍ଟ କର। କାଲ୍‌କେ ସକାଲେ ଦେଖମା କାଣା ହଉଛେ। Good morning everyone. ତ ଦେଖୁଥିବ, ଏଛେନ୍କା ସକାଲ ପାଇଗଲା ଆରୁ ଖୁବ୍ ଥଣ୍ଡା କରୁଛେ, କୁହୁଡ଼ି ବି ବେଶୀ ଢାଉଥିଲା ନି କହନ। ତ ଦେଖୁଥିବ, ଆସିଗଲେ ଆମର ବାର୍ଥଡେ ଗାର୍ଲ। ତାକର ହାତେ କାଁଟା ଏଇଟା? ଖିରି। ସକାଲ ସକାଲ ବାର୍ଥଡେ ଗାର୍ଲ ଗାଧି ପାଧି କରି ଖିରି ବନେଇ ଦେଲେ ନା, ଆର୍ ଆମେ ଯେ ଜଗିଛୁ। ନି ଗାଧଲା ଇଏ ତା। ଶୀତ କରୁଛେ। ଚାଲ, ଚାଲ, ବାହାରକେ ଯିମା, ବାହାରକେ ଯିମା, ଥଣ୍ଡା ଲାଗୁଛେ। ତ ଦେଖୁଥିବ, ଖିରି, ଖିରି ବସି। ଆରେ, ସିଆଡ଼କେ ଦେଖୁଥିବ, ଆମର ଧାନ ମାନେ ଶୁଖା ହେଇଛେ, କାଲି ଉଷାଲାଟା। Birthday girl, happy birthday. ତ ଚାଲ, ମୁଇଁ ଖିରି ଖାଇସି, ଆର୍ କେନ୍ତା ଟେଷ୍ଟ ହେଇଛେ ଜଣାମା। ତ ପହେଲା ବାର୍ଥଡେ ଗାର୍ଲକେ ଟିକେ ଖୁଆଇଦମା। ଆସ, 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 ଆସ। ପହେଲା ବାର୍ଥଡେ ଗାର୍ଲ ନାଇଁ ଖେଲେ କାମ୍ ନି ଦେ। ତ ଏଛେନ୍ ଆମେ ଟିକେ ଖାମା। ଏକ ନମ୍ବର ହେଇଛେ। ତ ଚାଲ, ମୁଇଁ ଖିରି ଫିନିଶ୍ କରସି। ତୁମେ ଆଗକେ ଦେଖ କାଣା ଅଛି, ବ୍ଲଗ୍ ନେ କଣ୍ଟିନ୍ୟୁ। ବ୍ଲଗ୍‌ଟା ଭଲ୍ ଲାଗୁଥିଲେ ଲାଇକ୍, ସେୟାର, କମେଣ୍ଟ କର। ଆଗକେ ଦେଖ କାଣା ଅଛି। ତ ଫାଇନାଲି ଦେଖୁଥିବ, ଦୁଇଟା ବୁଢ଼ୀ ଏବେ ଜଖା ଖାଉଛନ୍, ଗୁଟେ ମାଇ ଆର୍ ଗୁଟେ ଆମର ବାର୍ଥଡେ ଗାର୍ଲ ମନି, ଦୁଇ ଲୋକ୍ ମିଶିକିନା ଏଇଟା ଖିରି ଖାଉଛନ୍। ଆମେ ଜଖା ବି ବୋଲସୁଁ, ଖିରି ବି ବୋଲସୁଁ, ତ ତମେ କାଁ ବୋଲସ? ତ ଫାଇନାଲି ଦେଖୁଥିବ, ଏଇଟା ଆମେ ଆସିଗଲୁ ସିଂ ଢାବାକେ, ଯେନ୍ଟା କି ଆମେ ଭୋଜି ଗୁଟେ କରମୁ, ବୋଲେ ଛୋଟିଆ ଭୋଜି, ବିରିୟାନୀ ପାର୍ଟି ଗୁଟେ କରମୁ। ତ ସେଥିର୍ ଲାଗି ଏଇଟା ନେଇଲୁ ସିଂ ଢାବାକେ। ଇନେ ମସ୍ତ କିନା ବିରିୟାନୀ ବନାସି ଆର୍ ଶସ୍ତା ନେ ବି ମିଲସି। ତ ଦେଖୁଥିବ, ମସ୍ତ ଡେକୋରେସନ୍ କରିଛନ୍। ତ ଏଇଟା ମାନେ ସବୁ ଡେକୋରେସନ୍ ଫେକୋରେସନ୍ କରିଛନ୍। ଏଇଟା ନୂଆ କରି ଦେଖ, ସିଂ ଢାବା ଆମର ଯେନ୍ ଏଇ କାଲୋପଲା ଆଗକେ ଯେନ୍ ଏଇଟା ଛକ୍ ଅଛେ ଯେ ସେନେ। ଫାଇନାଲି ଦେଖୁଥିବ ବାର୍ଥଡେ ଗାର୍ଲକେ। ଏଛନକା ଆମେ ଯାଉଛୁ ଆମର ଖେତ୍‌କେ, ବୁଆ ବି ପଡ଼ିଥିଲା ନାରୀ। ଏଛନକା ଯାଉଛୁ ଆମର ଖେତ୍‌କେ ଭୋଜି କରି, ତ ସବୁ ଖାନା ପିନା ସାମାନ ଧରିକିନା ଛୋଟିଆ ବାର୍ଥଡେ ପାର୍ଟି ଗୋଟେ କର୍ମା। କେକ୍ ଫେକ୍ କଟିଂ ନାଇଁ କରୁନା, କାଏଁ ନା କାରଣ ଗୋଟେ ଅଛେ, ପଛେ କାଲ୍ କହିବି। ଆଉ ଏଇଟା ଦେଖୁଥିବ, ଆମେ ଯାଉଛୁ ଆମର ଖେତ୍ ଆଡ଼େ, ଯିଏକି ଆମର ସଙ୍ଗେ ସଙ୍ଗେ ଯାଉଛି। ପଛେ ମନି ଆର୍ ମଜିଆ କିନା ଅଛନ୍, ସିତୁ ବନ୍ଦ ନା ଅଛି ନା। ତ ସେନେ ଯିମା, ସେନେ ପହଞ୍ଚିକିନା ଆମର୍ ଭୋଜିର ଲୋକେସନ୍ ଦେଖାମି, ସେନେ ବସ୍ମା, ଆରାମସେ ଖାନା ପିନା କରିକିନା ଗାଧା ପାଧା କରିକିନା ପଲେଇ ଆମା। ଆଉ କାଣା କହେମି ତା? ତ ଚାଲ, ସେନେ ପହଞ୍ଚିକିନା ବତାମି କାଣା ହଉଛେ। ତ ଫାଇନାଲି ଦେଖୁଥିବ, ଆମର୍ ଲୋକେସନ୍‌କେ ପହଞ୍ଚି ଗଲୁ। ଏ ଦେଖ, ଆମର୍ ଖେତ୍ ଅଛେ ଇଆଡ଼କେ। ସବୁ ଚାର୍ ଜଣ ମିଶିକିନା ଏଇଟା ଗୁଟେ ବିରିୟାନୀ ପାର୍ଟି ମନିର ତରଫରୁ ବାର୍ଥଡେ ଗାର୍ଲ। ଇଆଡ଼କେ ଦେଖୁଥିବ ଆମର ଦୁଇ ଭାଇ, ତ ଦେଖିଛନ୍ ଆର୍ କାଁଟା କହି ତାହେଲେ। ବିରିୟାନୀ ଦେଖ, ରାଇତା, ଚିକେନ୍ ଜୁସ୍, ବିରିୟାନୀ। ଚାଲ ଅଛନ୍ ଖ। ପେନ୍ ଅଦା, ପେନ୍ ଅଦା। ଦେଖ, ତ ଚାଲ, ଏଛେନ୍ ଖାଏମା, ଖାଇ ସାରିକିନା ତମକେ ଦେଖଉଛେ। ତ ଚାଲ, ବ୍ଲଗ୍ ନ କଣ୍ଟିନ୍ୟୁ ରୁହ, ଆଗକେ ଦେଖମା କାଣା ଅଛି। ଫାଇନାଲି ଖାଇ ଖୁଆ କିନା ଗାଧି ଗୁଧା କିନା ଘର୍ ପଲେଇଲୁ। ଆଉ ଇଆଡ଼କେ ଦେଖୁଥିବ, ମାଖଡ଼ି କୁରି ହଉଛି ଏଛନକା। ତ ଆଜି କେକ୍ ଫେକ୍ କିଛି କଟିଂ ନି କରୁନା, କାଏଁ ଯେ ନା ଏନ୍ତା ବୋଲେ ଏନ୍ତା କିଛି ପ୍ରୋବ୍ଲେମ୍ ଏନ୍ତା ବୋଲେ କହି ନି ହୁଏ, ହେଥିର୍ ଲାଗି। ତ କେହି ବି ନି ନା ଭଲସେ, ବୋଲେ ସବୁ ଲୋକ୍ ନି ନା କିନି, ହେଥିର୍ ଲାଗି ଏଥର କେକ୍ ନି କାଟୁନା ବୋଲଛୁ। ଆଉ ହଁ, ମନି ଘର୍ ଫ୍ୟାମିଲି ନି ନା ଯେ ହେଥିର୍ ଲାଗି କେକ୍ ନି କାଟୁ ବୋଲଛନ୍। ହଁ, ତ ନାଇଁ ହେଲେ କେକ୍ କାଟିଥିତୁ, ସେ ମନା କରୁଛି। ତ ଆଉ କାଣା କାମ ତା, ନେକ୍ସଟ ଟାଇମ୍ କେକ୍ କାଟମା, ଏଇଥର ନି କାଟନା। ଆଉ ଏ ବ୍ଲଗଟା ଭଲ୍ ଲାଗଲା ବେଲେ ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ କରିଦେବ। ଆର୍ ଇଆଡ଼କେ ଦେଖୁଥିବ, ତାର ବାର୍ଥଡେ ଗିଫ୍ଟ ଦେଖ। ଏଟା କି? ଏଟା କେନ୍ଟା? ହଁ, ଏଟା ହେଲା ତାର ବାର୍ଥଡେ ଗିଫ୍ଟ ଆଜିର। କେନ୍ତା ଦିଶଛି? ବଢ଼ିଆ ଦିଶଛି। ତ ଆଜିର ବ୍ଲଗଟା କେନ୍ତା ଲାଗଲା କମେଣ୍ଟ ନେ କହିଦିଅ, ନି କହିଦେଲ। ମୁଇଁ ଏକା ଦେଇଛେ ନା? ଆର୍ କାଁଟା କହିବି ତା? ତ ଆଜିର ବ୍ଲଗଟା ଭଲ୍ ଲାଗିଥିବା ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ କରିଦେବ। ଆର୍ ଯେ ଯେ ନୂଆ ଦେଖିଛ ସେ ବି ସବସ୍କ୍ରାଇବ୍ କରିଦେବ। ତ 21 ତାରିଖ କଳାହାଣ୍ଡି କ୍ରିଏଟର ମିଟଅପ୍ ଅଛି, ତ ସେନାକେ ବି ଯିବାର ଅଛି। ତ ସେନାକେ ଯାଇକିନା ସବୁ ଦେଖ, ଆମର ବଡ଼ ବଡ଼ ଦା ମାନେ ଅଛନ୍, କ୍ରିଏଟର ମାନେ ଅଛନ୍, ସବକର୍ ସଙ୍ଗେ ମିଲା ମିଶା କରିକିନା ମସ୍ତ ଏନ୍ଜୟ କର୍ମା। ତ ସବୁ ଲୋକ ଆସ୍ବ, ଦେଖବ ନୌକା ବିହାର ଭତ୍ରା ଡ୍ୟାମ୍ ଜୁନାଗଡ଼କେ। ତ ଆଜି ଲାଗି ଏତ୍କି, ନେକ୍ସଟ ବ୍ଲଗରେ ମିଲମା। ଆର୍ ଇତାକେ ୱିଶ୍ କରିଦେବ ହାପି ବାର୍ଥଡେ ବୋଲିକିନା, ଯେତେ ମୋର୍ ସବସ୍କ୍ରାଇବର ମାନେ ଅଛନ୍। ତ ଆଜି ଲାଗି ଏତ୍କି, ବାଏ ବାଏ, ବାଏ ବାଏ, ବାଏ।